ହାଏ ଗାଇଜ୍, ନମସ୍କାର, ଜୁହାର ଆର୍ ସବକେ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଦିତ୍ରୀ ଭ୍ଲଗ୍ସକେ। ଗାଇଜ୍, ଆପଣମାନେ ସମ୍ବଲପୁରୀ ଲାଙ୍ଗୁଏଜ୍ ଶୁନିକିରି ସମସ୍ତେ ଆଶ୍ଚର୍ଯ୍ୟ ହେଇଥିବେ। ବାକି ଆମର୍ ବହୁତ ଗୁଡ଼ିଏ ଭିଉଅର୍ସ ମାନେ, ସବସ୍କ୍ରାଇବର୍ସ ମାନେ ଆମକେ ରିକ୍ୱେଷ୍ଟ କଲେ କି ମାନେ ସମ୍ବଲପୁରୀ ଲାଙ୍ଗୁଏଜରେ ବନାଲେ ଭ୍ଲଗ୍ସଟା ବହୁତ ଭଲ୍ ଲାଗ୍ବା ବୋଲି। ତ ଇ ଚ୍ୟାନେଲ୍ ତ ଆମର୍ ସବସ୍କ୍ରାଇବର୍ ମାନଙ୍କର୍ ଲାଗି, ଆଉ ଆମର୍ ସବସ୍କ୍ରାଇବର୍ ମାନଙ୍କର୍ ଡିମାଣ୍ଡକେ କେନ୍ତା କରି ଆମେ ଇଗ୍ନୋର କରମୁ? ସେଥିର୍ ଲାଗି ଆଜିରୁ ଯେତେ ବି ଭିଡ଼ିଓସ୍ ଆମର୍ ଇ ଚ୍ୟାନେଲ୍ରେ ଅପଲୋଡ଼ ହେବା, ସବୁ କିଛି ସମ୍ବଲପୁରୀରେ ଅପଲୋଡ଼ ହେବା। ତ ଚલો, ଆଜିର୍ ଭିଡ଼ିଓରେ ଆମେ ଆମର୍ ମ୍ୟାରେଜ୍ର କିଛି ମୋମେଣ୍ଟସ୍ ଅଛେ, ସେଟା ସେୟାର କରିଛୁଁ, ତ ଦେଖମା। ଆଉ ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ କହେମି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରିଦେମା। Audio Jungle. Audio Jungle. ତ ଇ ଭିଡ଼ିଓଟା ଇଟା ତାଙ୍କର୍ ସେନର୍ ଗାଁର ଏ, ସେମାନେ ଷ୍ଟେଜ୍କେ ଗଲା ଟାଇମ୍ର ଭିଡ଼ିଓ ଏ। ଆମେ ବରାତି ନି ପହଞ୍ଚିଥିନ୍ ଥାଲି, ଆମର୍ ପ୍ରସେସନ୍ ଷ୍ଟାର୍ଟ ବି ନି ଥିନ୍ ଥାଲି, ସେମାନେ ଷ୍ଟେଜ୍କେ ଯାଇକିରି ଯେନ୍ ଗାୟତ୍ରୀ ଯେନ୍ ଯାଇକିରି ଥିଲେ, ସେ ଟାଇମ୍ର ଭିଡ଼ିଓ ଏ। କ୍ୟାମେରା ମାନେ ଦେଖ, ପୁରା ଲାଗି ପଡ଼ିଛନ୍ ଫଟୋ ନେବାର୍ ଲାଗି। ଏଟା ଷ୍ଟେଜ୍କେ ପହଞ୍ଚିଲା ପରେ ସେମାନେ ତାକର୍ ସାଙ୍ଗମାନେ, ରିଲେଟିଭ୍ସ ମାନେ ଆସୁଥିଲେ, ଫଟୋ ଫୁଟା ନଉଥିଲେ, ସମକର୍ ସାଙ୍ଗେ ଭେଟାଭେଟି କରୁଥିଲେ। ଷ୍ଟେଜ୍ରେ ରହେଲେ ତ ଏସନ୍ ଜାନିଛନ୍, ଆଉ ଏମାନେ ଫଟୋ ଫୁଟା ଟିକେ ହଉଛନ୍ ଏଇଟା ଇଆଡ଼େ। ଇଆଡ଼େ ଷ୍ଟେଜ୍ ଥାଇକିରି ଇ ସାଇଡ଼୍ରେ ଏଇଟା ଖାନା ପିନାର ବ୍ୟବସ୍ଥା ବି କରାହେଇଥିଲା। ତ ଇଆଡ଼େ ବହୁତ ଗୁଡ଼େ ଲୋକ୍ ଆସିଛନ୍। ଇଆଡ଼େ ଯେନ୍ ମାନେ ଷ୍ଟେଜ୍କେ ଯାଉଛନ୍, ଆର୍ ଇଆଡ଼େ ବାକି ଲୋକ୍ ମାନେ ଖାନା ପିନା କରୁଛନ୍ ଇ ସାଇଡ଼୍ରେ। ଇଆଡ଼େ ଆମର୍ ସେ ଫାୟାର ପାନ୍ର ବ୍ୟବସ୍ଥା ବି ହେଇଥିଲା, ଏଇଟା ଫାୟାର ପାନ୍ର ମଜା ନଉଛନ୍। ତାରପରେ ଇଆଡ଼େ ଆମର୍ ବରାତି ପହଞ୍ଚି ଯାଇଥିଲା ତାକର୍ ଘର୍ ପାସ୍କେ। ଆରୁ ଇଆଡ଼େ ଆମେ ନାଚି ଡେକିକରି ଗନୁ। ଆମର୍ ସାଇଡ଼୍ର ଭିଡ଼ିଓସ୍ କ୍ଲିପ୍ ମାନେ ବହୁତ କମ୍ ଅଛି, ସେଥିର୍ ଲାଗି ଗୋଟେ ମୁଇଁ ଏକ୍ସଟ୍ରା ଭିଡ଼ିଓ ମାନେ ଅପଲୋଡ଼ କରିଦେମି ବନେଇକିରି। ଏବେ ଇ ସାଇଡ଼୍ରେ ତାଙ୍କର୍ ସାଇଡ଼୍ ଆଡ଼ର୍ ପ୍ରାୟ ଭିଡ଼ିଓସ୍ ଇନ ଆସ୍ବା। ଏବେ ଆମେ ପହଞ୍ଚି ଗଲୁନ। ଇଆଡ଼େ ମୋର୍ ସାଙ୍ଗମାନେ ଏଟା ନାଚୁଛନ୍। ଇଆଡ଼େ ମୁଇଁ ବି ପହଞ୍ଚି ଗନିନ ବର୍ ପିଲା ଭେସ୍ରେ। ଇଆଡ଼େ ମତେ ସ୍ୱାଗତ କରୁଛନ୍। ଆମର୍ ଇଆଡ଼େ ଯେନ୍ଟା କହେସନ୍, ବର୍ ବରୁଛନ୍ ମତେ। ପଛାଡ଼େ ଏଇଟା ମୋର୍ ମାମୁଁ ଦୁଇଟା ଅଛନ୍। ଆରୁ ଯେନ୍ ପିଙ୍କ କଲର୍ ଯେନ୍ ଡ୍ରେସ୍ ପିନ୍ଧଟା ମୋର୍ କଂସ ମାମୁଁ ଏ। ଆରୁ ଯେନ୍ ଛତା ଉଡ଼େଇଛନ୍ ଟା, ହେଟା ବି ମୋର୍ ମାମୁଁ ଏ। ବାକି ଇଟା କଂସ ମାମୁଁ ଏ ମୋର୍। ଏଟା ବର୍ ବରାବରି ଚାଲିଛେ। ସିଆଡ଼େ ମୁଇଁ ଯେନ୍ତା ଚପଲ ଖୋଲିନି, ମୋର୍ ଚପଲକେ କେନ୍ କେନ୍ ମାନେ ବେଟି ନେଇଯାଇଥିଲେ ନ, ମୁଇଁ ସୁର୍ ବି ନି ପେଇ। ଇଆଡ଼େ ମାଲା ମୁଲି ପିନ୍ଧେଇ ଦେଇଥିଲେ ମତେ ଯେ ପୁରା ଅଡ଼ ଲାଗି ଯାଇଥିଲା ନ, ଗଦି ପଦି ଯାଇଥିଲା ନ ପୁରା ମତେ। ତାପରେ ଇଛେନ୍ ମୋର୍ ଦୁଇଟା ଶଲା ଆସିକରି ମତେ ଇଟା ବୋହି ବୋହିକରି ନଉଛନ୍। ମୁଇଁ କେନ କେଚଡ଼େ କୁଚଡ଼େ ଦେବେ ନ କେଁ ଭାବୁଥିଲି, ଦୁଇ ଲୋକ କହିନି ବି ବୋହି ବୁହା ପାରବ କି ନି ରେ, ମାନେ ହଁ ଟେକି ନମୁ ବୋଇଲେ। ତାପରେ ନେଇକରି ହେନ ରଖସନ୍, ତାପରେ ଗାଲ୍ ସେକା ସୁକି ଆରମ୍ଭ ହେବା। ଇଟା ପହଞ୍ଚି ଗନୁ, ମତେ ବସେଇ ଦେଲେ ନ। ସବୁଆଡ଼େ ତ ଟୁକେଲ୍ ଟୁକେଲ୍, ଏତେ ଲୋକ୍ ଦେଖିକିରି ମତେ ପୁରା ଆଶ୍ଚର୍ଯ୍ୟ ଲାଗି ଯାଇଥିଲା ନ, ପୁରା ଲାଜ ଲାଜ ଲାଗୁଥିଲା। ଏନ୍ତା କେଭେ ସିଚୁଏସନ୍ ନି ହେଇଥିନ୍ ତାଲି ମୋର୍ ସାଙ୍ଗେ। ଇଆଡ଼େ ଏକଲା ଅଛେଁ ମୁଇଁ, ଆର୍ ମୋର୍ ଚାରିଆଡ଼େ ସମସ୍ତେ ଅଛନ୍, ଆର୍ ମତେ ହିଁ ସଭେ ଫୋକସ୍ କରିଛନ୍ ଆର୍ ଦେଖୁଛନ୍। ଆରୁ ଇଆଡ଼େ କ୍ୟାମେରା ବାଲେ ଯେନ୍ ଫଟୋ ଘିଚୁଛନ୍ ଯେ ଦେଖିକି ଗୁଟେ ନିଜକେ ନିଜ୍ ପୁରା ଦିନେ ଦିନ ପୁରା ସେଲିବ୍ରିଟି ଭଳିଆ ଲାଗୁଥିଲା। ଆଉ ଇଆଡ଼େ ଏବେ ଗାଲ୍ ସେକା ଷ୍ଟାର୍ଟ ହେଇଗଲାନ। ଏଇଟା ମୋର୍ ଶାଶୁ ମା ଏବେ ଗାଲ୍ ସେକାଟା ଷ୍ଟାର୍ଟ କଲେନ, ଏବେ ଗାଲ୍ ସେକା ଆରମ୍ଭ ହେଲା। ଇଟା ଏବେ ମୁଇଁ ବେଦିକେ ଆସ୍ଲିନ, ଆଉ ଏକ୍ଲା ବସିଛେଁ, ମୋର୍ ସାଙ୍ଗେ କିହେ ନିନ। ପଛଆଡ଼େ ଇଟା ମୋର୍ ମା ଅଛନ୍, କାଣା ଗୁଟେ ଧରିକିରି। କାଣା କର୍ମି ବୋଲି ମୁଇଁ ବାମୁନ୍ ସାଙ୍ଗେ ଟିକେ ଟାଇମ୍ ପାସ୍ କରୁଛେଁ, କଥାବାର୍ତ୍ତା ଲାଗ୍ସି। ଆଉ ତାପରେ ଗାୟତ୍ରୀକେ କେତେବେଲେ ଆନ୍ବେ, ସେଥିର୍ ଲାଗି ମୁଇଁ ୱେଟ୍ କର୍ମି, ତାପରେ ବାକି କାମ୍ ମାନେ ଚାଲ୍ବା। ଆଉ ଇଟା ମୋର୍ ମା ସେଟା କାଣା କାଣା ମାନେ ଧରିକିରି ଗଲେନ ତାକର୍ ପାସ୍କେ, ଆଉ ଦଉଛନ୍, କାଣା କାଣା କରୁଛନ୍ ତ ମୁଇଁ ନି ଜାନି। ତାପରେ ନେକ୍ସଟ ଏଣ୍ଟ୍ରି ହେଇଗଲା ଆମର୍ ଗାୟତ୍ରୀର। ଏବେ ଇଟା ଗାୟତ୍ରୀ ଆସୁଛନ୍ ଧୀରେ ଧୀରେ, ମୁଇଁ ସିଆଡ଼େ ବସିଛେଁ, କିଛି ନାଇଁ ଜାନବାର୍। ତାପରେ ଇଛେନ୍ ସେ ଯେନ୍ ଆମର୍ ରିଚୁଆଲ୍ସଟା ଷ୍ଟାର୍ଟ ହେସି, ଯେନ୍ ଚଉଲ୍ ମରାମରି ହେସନ୍। ତ ଏବେ ଚଉଲ୍ ମରାମରି ଟିକେ ହେସୁଁ ଦୁଇ ଲୋକ। ମତେ ଢାପିଥିଲେ ଯେ ଟିକେ ଟିକେ ଦିଶୁଥିଲା, ମାରି ପାରୁଥିନି ମୁଇଁ। ଆଉ ଇଟା ପୂଜା ପୂଜି ହୋମରେ ଚାଲିଥିଲା। ତାପରେ ପଛଆଡ଼େ ଯେନ୍ଟା ଅଛେ, ଇଟା ମୋର୍ ଶଲା ଏ। ଆଉ ଇଟା ବୋଧେ ସେ ହାତ୍ ଗଣ୍ଠି ଗୁଣ୍ଠା କାଣା ପକାବାର୍ ଲାଗି ତାକେ ଡକେଇଥିଲେ କି ଶଲା ବିଧା ପିଟବାର୍ ଲାଗି ଯେ, ମୋର୍ ବି ଟିକେ ମନେ ନିନ। ପଛଆଡ଼େ ସଭେ ବସିକରି ତ ହସୁଥିଲେ, କେଁ ଥିଲେ ଯେ କେଜାନେ। ଆର୍ ଇ କ୍ୟାମେରା ବାଲେ ମାନେ ଯେତେ ଭୁରକୁଟି କରୁଥିଲେ ଯେ ତ ନି କହନ, ଗୁଟେ ଗୁଟେ ସଟ୍‌ରେ ଇଆଡ଼କେ ଦେଖ, ସିଆଡ଼କେ ଦେଖ ବୋଲି ବୋଲି ଖାଲି ପୋଜ୍ ମାନେ ନଉଥିଲେ। ଆରୁ ବିରକ୍ତ ଲାଗି ଯାଉଥିଲା ସବୁ ଆଡ଼ୁ ଦେଖିକିରି। ମୁକୁଟ ଗୁଟେ ବି ଯେତେଟା ପିନ୍ଧେଇ ଦେଇଥିଲେ ଯେ ପୁରା କେତେଟା ଓଜନ ଭଲିଆ ଲାଗୁଥିଲା। ଆରୁ ଇଟା ଚାଲିଥିଲା ରିଚୁଆଲ୍ସ ମାନେ, କେନ୍ତା କରି ତ ମୁଇଁ ଖାଲି ଜଲ୍ଦି ସରୁ ଆର୍ ଘରକେ ଯିମୁ ବୋଲିକିରି ଭାବୁଥିନି ପୂଜା ବେଲେ। ବାମନକେ ବି କହେନି, ଦେଖ ବାମନ, ଟିକେ ଜଲ୍ଦି ଜଲ୍ଦି ସାର ବୋଲିକିରି ବି କହୁଥିନି ବାମନକେ ବି। ହେଲେ ବାମନ ତାର୍ ପୁରା ରିଦିମରେ ଥିଲା, ସେ ତାଙ୍କର୍ ହିସାବେ କରୁଥିଲେ ସବୁ। ତାପରେ ଇଟା ଶଲା ବୁଧା ବୁଧି ସରସି ଇ ଜାଗାରେ, ଆରୁ ଇ କାମଟା ସରସି। ତାରପରେ ଇଟା ଗୁଟେ ଏବେ ବହୁତ ଇମୋସନାଲ୍ ମୋମେଣ୍ଟଟେ ଆଏସି। ବାମନ ମାନେ କାଣା କାଣା ପଢ଼ସନ୍, ମତେ ତ ସେ ଟାଇମରେ ବହୁତ ଇମୋସନାଲ୍ ଲାଗି ଯାଏସି ଶୁନଲା ପରେ। ଆଉ ଇଟା ମୋର୍ ଆପା, ଆଉ ସିଆଡ଼େ ମୋର୍ ଶ୍ୱଶୁର ଅଛନ୍। କଥା ଦେବେ ରାଜା ନ ମାନି, ପିତା ନ ମାନେ ପୁତ୍ର, ସାଧୁ ନ ମାନିଲେ ପୁରାଣ ପ୍ରଥା। ଶ୍ୱଶୁରର ବୋଲ ମାନିଲେ ବଧୂ, ମନେ ନର୍କ ଗତି ହୁଏ ଅସାଧୁ। ମୁଁ ଆପଣଙ୍କ ଝିଅକୁ ମୋ ନିଜ ଝିଅ ଭାବି ସମସ୍ତ ପ୍ରକାରର ଦୋଷ କ୍ଷମା କରିବି। ଏବେ ଇଟା ସବୁ ସରଲା, ହୁମ୍ ହୁମା ବିହା ବୋହି ସବୁ ସରଲା। ଆର୍ ଇଟା ଆମେ ଘରକେ ନଉଛନ୍। ମହାପୁରୁ ଫାପୁରୁକେ ଜୁହାର କଲା ପରେ, ସମକୁ ଜୁହାର ଜୁରି କଲା ପରେ ଆମକେ ବସାସନ୍ ଆଉ ଖାଇବାର୍ ଲାଗି ଦେସନ୍। ତାପରେ ଆମେ ଖାନା ପିନା ଟିକେ କରସୁଁ ଆଉ ସମସ୍ତେ ଏଇ ଜାଗାରେ ଆମକେ ଖୁଆସନ୍, ଆମେ ବି ଟିକେ ଟିକେ ଖାଏସୁଁ ଆର୍ ଖୁଆସୁଁ ବି ସମସ୍ତଙ୍କୁ। ଖାନା ପିନା ଏବେ ସରଲା, ଏବେ ଆମେ ବାହାରମୁନ, ହେଥିର୍ ଲାଗି ଏବେ ବିଦାଇଟା ଷ୍ଟାର୍ଟ ହେଇଯିବାନ, ଏଟା ଷ୍ଟାର୍ଟ ହେଇଗଲାନ ବିଦାଇ। ଏବେ ଇଟା ମୋର୍ ଶାଲୀମାନେ ସମସ୍ତେ ଆସିକିରି ଇଟା ମତେ ପଇସା ମାଗୁଛନ୍, ଯେନ୍ ଚପଲ ଚୁରେଇଥିଲେ ଇଟା। ମୁଇଁ ଯେତେବେଲେ ଯେନ୍ ଚପଲ୍ କିଏ ନେଇଗଲା ବୋଲିକରି ଭାବୁଥିଲି, ଏଇଟା ସବୁ ଏମାନେ ଚୁରେଇ ନେଇଯାଇଥିଲେ ଚପଲ୍‌କେ। ଆରୁ ପଇସା ଦିଅ, ନାହେଲେ ଚପଲ୍ ନି ଦଉଁ ବୋଲିକିରି କହୁଛନ୍। ତ ଏଇଟା 20,000 ଟଙ୍କା ଏମାନେ ଡିମାଣ୍ଡ କଲେ। ତ ଲାଷ୍ଟକେ ଆସି ଆସିକିରି ଏଇଟା ପଟଲା 7000 ଟଙ୍କାରେ, ଆଉ 7000 ଟଙ୍କାରେ ଫାଇନାଲ୍ କରିକିରି ଏମାନକେ ଦେଲା ପରେ ମତେ ଚପଲ୍ ସବୁ ଦେଲେ। ଏବେ ଫାଇନାଲି ସବୁ କାମ ରିଚୁଆଲ୍ସ ମାନେ ସରଲା। ଏବେ ଲାଷ୍ଟ ରିଚୁଆଲ୍ସ ଅଛେ, ଆମର୍ ଯିବାର ରିଚୁଆଲ୍ସ। ଏଇଟା ଆମେ ଯିବାର୍ ଲାଗି ରେଡ଼ି ହଉଛୁନ। ଗାୟତ୍ରୀ ଏଇଟା କାଣା କାଣା ମାନେ କରୁଛନ୍। ଆଉ ଏବେ ଏଇଟା ଆମେ ବାହାରମୁନ। ତ ଏଇଟା ଏବେ ଫାଇନାଲି ଆମେ ଘରକେ ଯିବାର୍ ଲାଗି ବାହାରଲୁନ। ଏବେ ଗାଡ଼ିରେ ବସବାର୍ ଲାଗି ଯାଉଛୁଁ। ସବକେ ଲାଷ୍ଟ ମୋମେଣ୍ଟରେ ଆମେ ଭେଟିକିନା ସବକେ ଟାଟା ବାଏ ବାଏ କରିକିନା ଆମେ ଘରକେ ଯିବାର୍ ଲାଗି ବାହାରଲୁନ। ଆଉ ଏବେ ଆମେ ଘରକେ ପହଞ୍ଚିଲା ପରେ ଆମର୍ ଯୋଉ ନେକ୍ସଟ ଭିଡ଼ିଓ ଯେନ୍ଟା ଆସବା, ଆମର୍ ରିସେପସନ୍‌ର ଭିଡ଼ିଓ, ମୁଇଁ ଏଟା ନେକ୍ସଟ ଭିଡ଼ିଓସ୍‌ରେ ଡାଲିଦେମି, ଆଉ ଗୁଟେ ଭ୍ଲଗ୍ସ ଭିଡ଼ିଓ ବନେଇକିରି। ଆଉ ଏବେ ଟିକେ ଆମର୍ ଛୋଟିଆ କ୍ଲିପ୍ସଟେ ଦେଖମା ଚାଲୁନ୍।